ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତମେମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ପୁରା ବ୍ଲଗ୍ ଭିଡିଓଟା ବହୁତ ଇଣ୍ଟରେଷ୍ଟିଂ ହେବା। କାଏଁ ବେଲେ କି ଆଜି ଆମର୍ ବୁଡ୍ଡାନେ ମାର୍କେଟ ହେସି, ବଜାର ବସସି, ତ ବଜାର ବି ତମକେ ମାନକେ ଦେଖାମି। ଆଉ ଆଜି ଇଟା ନି ବନା ହେବାର୍ ଆମର୍ ଘର୍, ଦେଖୁଛ କେନି, ହେଥିର୍ ଲାଗି ମୁଇଁ ବହୁତ ଖୁସ୍ ଅଛେଁ ଗାଇସ୍, କାଏଁ କି ବଜାର ଯିବାର୍ ଅଛେ। ଆଉ ତମକେ ବଜାରର ଭ୍ୟୁ ବି ଦେଖାମି ଆଜି। ତ ଠିକ୍ ଅଛେ, ଚାଲ ଆଉ ଆଗକେ ଦେଖଉଛେଁ। ତ ଦେଖି ପାରୁଥିବ ଗାଇସ୍, ଫାଇନାଲି ମୁଇଁ ପ୍ୟାଣ୍ଟ ସାର୍ଟ ପିନ୍ଧିଦେଲି ନା, ତୟାର ବି ହେଇଗଲି ନା, ଇହାଦେ ଯିବାର ଅଛେ ଆମକେ ମାର୍କେଟ। ଆଉ ମାର୍କେଟ ଯିବା ବେଲେ ତମକେ ଦେଖଉଛେଁ, ବାଇକ୍ ତେ ଯିବାଟା କି ନାଇଁ କି ମେନ୍ ରୋଡ ତେ ବି ଯିବାଟା ନାଇଁ, ଚାଲି ଚାଲି ଯିବାଟା, ହେଟା ବାହାଲେ ବାହାଲେ ଯିବାଟା ହେ। ହେନ୍ତି ମାର୍କେଟ ବସସି ବୁଡ୍ଡାନେ। ତ ଚଲ ତମକେ ମାନକେ ମାର୍କେଟ ଗଲେ ଦେଖାମି। ଦେଖ ଗାଇସ୍, କେନ୍ତା କେନ୍ତା ରାସ୍ତା ଅଛେ, ବଜାର ଯିବାର ରାସ୍ତା ଆମରଟା ଯେ। ଦେଖ, ଏନ୍ତି ରାସ୍ତା ଯିବାରଟା ପଡୁଛେ ଆମକେ ମାନକେ। ଚାଲ। ତ ବହୁତ ଟାଇମ୍ ଲାଗବା ଗାଇସ୍ ଯିବା କାଜେ ବଜାରକେ, ହେଥିର୍ ଲାଗି ତମକେ ମାନକେ ସ୍ପିଡରେ ନେଇକରି ଯାଉଛେଁ। ଚାଲ ଆଗକେ ଦେଖ। ଦେଖ ଗାଇସ୍, କେନ୍ ରାସ୍ତାରେ ଆମେ ଯାଉଛେ, ଦେଖ ଖାଲି ମାର୍କେଟ। ଦେଖ ଗାଇସ୍, ଏତ୍କି ଦୂର ହେଇଗଲୁ ନା, ଫିର୍ ବି ଆମେ ରାସ୍ତା ନି ମିଲବାର୍। ବାହାଲେ ବାହାଲେ ଦେଖ, କେତେ ବାହାଲେ ହେଇଛୁ ଦେଖ। ସେ ଟାୱାର ଖମ୍ବା ଦିଶୁଛେ ନା, ସେ ଖମ୍ବାଟା, ସେ ଲଗନ ଟାୱାର ଖମ୍ବା ନୁ ଚାଲି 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 ବଜାର। କାଏଁ ବେଲେ କି ମୁଇଁ ପହେଲା ବାର ଆଇଛେଁ ଗାଇସ୍। ଆଉ ଇ ରାସ୍ତା ତି ନି ଆସିଥି ମୁଇଁ, ସେ ରାସ୍ତା ତି ଆସେ, ନିଲେ ସେ ବାଟେ ଗୁଟେ ରାସ୍ତା ଅଛେ, ମତେ ଇଟା ଭୁତକା ଭିତରେ ପେଲେଇ ଦେଇଥିଲେ ବୋଲିକରି ଏନ୍ତା ହେଇଗନି ମୁଇଁ। ତ ଚାଲ, ଆଉ ଟିକେ ଧରି ଅଛେ ମାର୍କେଟଟା, ତ ମାର୍କେଟ ପହଞ୍ଚିଲେ ତମକେ ମାନକେ ଦେଖଉଛେଁ ଫୁଲ୍ ଭ୍ୟୁଟା। ତ ଫାଇନାଲି ଗାଇସ୍, ମୁଇଁ ବଜାର ପହଞ୍ଚି ଗନି ନା, ଦେଖବ, ଚାଲ ଦେଖ, ନି ଦିଶୁଥିବା ସାୟଦ୍ ତମକେ ମାନକେ। ଦେଖ, ଗାଡ଼ି ମାନେ ଯେନ୍ଟା ଅଛେ, ଏଟା ବଜାର। ଚାଲ ତମକେ ବଜାରର ଭ୍ୟୁ ଦେଖାମି। ଆଉ ଫାଇନାଲି ଗାଇସ୍, ମୁଇଁ ବଜାରକେ ପହଞ୍ଚି ଆଇଛେଁ। ଆଉ ନୂଆପଡ଼ାନେ ଯେନ୍ତା ବଜାର ବସଛେ, ହେତାନୁ ଅଧାନୁ ଅଧା ବି ନାଇଁ ସେ ଗାଇସ୍ ବଜାରଟା। ଛୋଟିଆ ବଜାର, ହେଥିର୍ ଲାଗି ଭିଡ଼ ବି କମ୍ ଅଛେ ଗାଇସ୍। ଆଉ ଏଟା ଦେଖି ପାରୁଥିବ, କପଡ଼ା ଲତା ଯାଣା ତାଣା ବହୁତ ଅଛେ। ଆଉ ଏନ୍ତା ଜିନିଷ୍ ମାନେ ଏଖା ମିଲବା ଗାଇସ୍। ଆଉ ନୂଆପଡ଼ାନୁ ତ ବହୁତ ଛୋଟ ବଜାର। ତ ଆମା ମାନେ କହେସନ୍ କି ଡ୍ରେସଟା ଘିନବୁ ବୋଲିକରି। ତ ମୋର୍ ସିଷ୍ଟର ଲାଗି ଡ୍ରେସ୍ ଘିନବାର ଅଛି, ସେଥିଲାଗି। ମାର୍କେଟ ଦେଖ, ମାର୍କେଟ କେତେ ଛୋଟ ଅଛେ ଯେ ଗାଇସ୍। ଆମର୍ ନୂଆପଡ଼ାନୁ ତ ଅଧା ତ ଅଧା ବି ନାଇଁ ଏବେ। ପନିପରିବା ଯାଣା ବି ଅଛେ, ସେଟା। ଦେଖ ଗାଇସ୍, ଛୋଟ ଛୋଟ ଛୁଆମାନଙ୍କର ଜ୍ୟାକେଟ୍ ମାନେ ବି ଅଛେ, ବଡ଼ ଲୋକର ବି ଜ୍ୟାକେଟ୍ ଅଛେ। ପ୍ୟାଣ୍ଟ ସାର୍ଟ ବାଛି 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 କରି ଏଖା ଟାଇମ୍ ହେଇଗଲା ନା ଗାଇସ୍, ଦେଖୁଛ କେନି? ଆଉ ହଉନି ବି ବୋଲୁଛନ୍ ଯେ, ଓ ମାଇ ଗଡ୍। ଦେଖ ଗାଇସ୍, ଇଟା ମୋର୍ ସିଷ୍ଟର। ପ୍ୟାଣ୍ଟ ସାର୍ଟ ପୁରା ବାଛି ବାଛି କରି କେନ୍ତା କେନ୍ତା ଅଛେ କମେଣ୍ଟ କର ତମମାନେ। ତ ଦେଖ ଗାଇସ୍, କେନ୍ତା କେନ୍ତା ଚପଲ ମାନେ ବି ଅଛେ, ଯାହାକେ ଘିନବାର ଅଛେ ବେଲେ ବଜାରକେ ଆସି ପକାବ। ଦେଖ। କେନ୍ ଚପଲ ଘିନବି ଯେ? ମୋର୍ ଲାଗି ନେବାରଟା ନା। ଚଟକା ଚପଲ। ତ ଦେଖ ଗାଇସ୍, କେନ୍ତା ଚପଲ ନେଲେ ଭଲ୍ ହେବା, ଏଟାକେ ନେମାକେ ବୋଲଛେ ମୁଇଁ। ତ ଚାଲ, ଚପଲ ଘିନି ସାରଲେ ତମକେ ମାନକେ ଦେଖଉଛେଁ ଗାଇସ୍। ତ ଫାଇନାଲି ଗାଇସ୍, ଚପଲ ଚୁପଲା ଘିନି ସାରିଦେନି ନା ମୁଇଁ। ଆଉ ଯେତେ ଭିଡ଼ ଅଛେ ଯେ ମାର୍କେଟଟା ନି କହନା, ଛୋଟ ମାର୍କେଟ ଯେ କ୍ୟା କରବ ଗାଇସ୍, ଭିଡ଼ ତ ହେବା ନା ଛୋଟ ହେଲେ କି ବଡ଼ ହେଲେ। ତ ଏନ୍ତା ଭିଡ଼ ଥି ବି ହୋ ହାଲ୍ଲା ବି ବହୁତ ଅଛେ ଗାଇସ୍, ତ ଭଏସ ଓଭର କରବାକେ ବି ପଡ଼ବା ଭଲିଆ ଲାଗୁଛେ ମତେ, କ୍ୟା କି ଏନ୍ତା ତ କହବାରଟା ବହୁତ ମୁସ୍କିଲ ଲାଗୁଛେ। ତ ଚାଲ ଗାଇସ୍, ତମକେ ମାନକେ ଆଉ ଆଗକେ ବି ଦେଖଉଛେଁ ମାର୍କେଟର ଭ୍ୟୁ କେନ୍ତା ଅଛେ ଯେ। ଦେଖ, ଶାଗ ସବଜି ସବୁ ତ ଅଛେ। ଇଆଡ଼କେ ଦେଖ, ବାଇଗଣ ପତାଲି କାଁ କାଣା ଅଛେ ଯେ ମୁଇଁ ବି ନି ଜାନେ, ସବୁ ଅଛେ। ମୂଲା ଦେଖ, ସାଇଡ୍ ନେ କାଁ କାଣା ଅଛେ। ପତାଲି, ଗୋଭି, ବନ୍ଧାକୋବି, ଫୁଲକୋବି ସବୁଟା ଅଛେ। ତ ତ ଦେଖ ଗାଇସ୍, ତ ଚାଲ ଆଗକେ ତମକେ ମାନକେ ଦେଖଉଛେଁ। ତ ମୋର୍ ମା ମାନେ ମାର୍କେଟରେ ଇଟା ପତାଲି ଘିନୁ ବୋଲଛନ୍ ଯେ ପତାଲି ଘିନବା ଲାଗି ଏକା ପଲେଇ ଆଇଛୁଁ। ଆଉ ଗୋଭି ମାନେ ଅଛେ, ସିମଲା ମିର୍ଚା, ଆଲୁ, ବେଗନ, କାଣା କାଣା ମାନେ ବହୁତ କିଛି ଅଛେ ଗାଇସ୍। ତମେମାନେ ବହୁତ କିଛି ଘିନି ବି ପାରବ ଇ ପାଖେ। ତ ଚାଲ ଘିନବେ କି କେନ୍ତା ଯେ, ମୋର୍ ନନା ମାନେ ତ ଘିନି ପକାଲେ ନା, ତାକର୍ ସରିଗଲା ନା। ଆଉ ଦେଖୁଛ କେନି ଆଲୁ ଭାଟା ବହୁତ ଅଛେ। ଆଉ ପୁଡ଼ା ଝୁରି ଛୁକା ମାଛ୍ ସବୁ ଅଛେ ଗାଇସ୍। ତମେ ମାନକେ ଭଲ୍ ଲାଗ୍ସି ବେଲେ କମେଣ୍ଟରେ କହବ, ଠିକ୍ ଅଛେ। ଦେଖ ଗାଇସ୍, ଗାଜର କେନ୍ କେନ୍ ଖାଇସ ବେଲେ କମେଣ୍ଟ କରବ ଗାଜର। ତ ଦେଖ ଠେକଲୁ। ବହୁତ ହୋ ହଲ୍ଲା ଲାଗୁଛେ ଗାଇସ୍ ମାର୍କେଟ ନେ, ହେଥିର୍ ଲାଗି ଭିଡ଼ିଓ ବନାବାଟା ବହୁତ ମୁସ୍କିଲ ଲାଗୁଛେ, କାଏଁ କି ଭଏସ ଓଭର କରବାକେ ପଡ଼ବା ଏକା ମତେ। ତ ଚାଲ ତମକେ ମାନକେ ଦେଖଉଛେଁ ଆଉ ଆଗକେ ବି ଭଲ୍ ଭଲ୍ ଜିନିଷ୍ ବି ଥିବା ଅଛେ। ଆଉ ଦେଖି ପାରୁଥିବ ଗାଇସ୍, ମୁଇଁ ତ କିଛିଟା ଘିନବାର ଏଖାନି ନା, ଖାଲି ଚପଲ ଘିନବାର ଥିଲା ମତେ। ଆଉ ବୁଲବା ଲାଗି ଏକା ମୁଇଁ ମାର୍କେଟ ଆଇଛେଁ ନା, ଆଉ କିଛି କରବାର ନି ନା ମତେ। ଦେଖୁଛ ଲୋକ୍ ମାନେ ବି କେନ୍ତା ଭିଡ଼ ଅଛେ ଦେଖୁଛନ୍ତି, ବଟ୍ ହେତେ ଭିଡ଼ ବି ନି ନା, ହେଥିର୍ ଲାଗି ଗାଇସ୍ ଦେଖପାରନି ଭଲସେ। ତ ଚલો, ତମକେ ମାନକେ ଆଉ ବି ଆଗକେ ଦେଖାମି କେନ୍ତା କେନ୍ତା ଭିଡ଼ ମାନେ ଅଛେ ଯେ। ଆଉ ଦେଖ ଗାଇସ୍, ଇହାଦେ ଘିନମୁ ଆମେ ଦାଏଲ୍, ଆଉର୍ କାଣା କାଣା ବୋଲଛନ୍ ଯେ ଗୁର୍, ସରି, ତେଲ୍। ତ ଦେଖି ପାରୁଥିବା ଗାଇସ୍, ତମମାନେ କାଣା କାଣା ଘିନବାର ଅଛେ ବେଲେ ଇଟା ଘିନୁଛନ୍ ଆମ୍ମା ମାନେ। ତ ଘିନି ଘୁନା ସାରଲେ ତମକେ ଆର୍ ବି ଆଗକେ ଦେଖାମି। अभी तो କିଛି ନାଇଁ ହେବାର ଗାଇସ୍, अभी तो पार्टी शुरू हुआ है। देखो आगे, देखो क्या होता है, ବହୁତ କିଛି ଦେଖବାକେ ମିଲବା ଇହାଦେ ତ। ବାକି ଭିଡ଼ିଓଟା ଟିକେ ଲମ୍ବା ହେବା, ବଟ୍ ଫୁଲ୍ ଦେଖ ଗାଇସ୍, ମଜା ବି ଆସବା। ଇଣ୍ଟରେଷ୍ଟିଂ ଭିଡ଼ିଓ ଭ୍ଲଗ୍ ତମର ଲାଗି ଏକ ବନ ସେଟା ପହଲା ବାର ମାର୍କେଟରେ। ଦେଖ ଗାଇସ୍, କେତେ ଆଇଟମ୍ ଅଛେ ଯେ ହର୍ ଏକ ଜିନିଷ୍ ମିଲବା ଇନ। ନଡା ଫଡା, ସାବୁନ, ସରଫ, ଟୋଷ୍ଟ, ଚାହା ପତି, ଗୁର୍, ଦାଏଲ୍, ମୁଙ୍ଗ, ବିରି ସବୁ ମିଲବା ଗାଇସ୍। ଯଦି ଚલો ଗାଇସ୍, ଆଗକେ ମାନେ ଦେଖୁଛନ୍ ତମେ। ଖାଲି ମୋର୍ ଭିଡ଼ିଓ ଥି ବନିଥ, ତମକେ ମାନକେ ଆଉ ବି ଦେଖାମି ଇଣ୍ଟରେଷ୍ଟିଂ ଇଣ୍ଟରେଷ୍ଟିଂ ବାଲା ଭିଡ଼ିଓ। ମୋରଟା ବି ଛାଡ଼ିଦେନି ରେ। ତ ଦେଖି ପାରୁଥିବା ଗାଇସ୍, ମୋର୍ ଫଲୋଅର ଗୁଟେ ଭେଟିଛେ ମୋକେ। ଆଉ ତମର୍ ଭିଡ଼ିଓ ମାନେ ସବୁ ୱାଚ୍ କରସି, ଦେଖସି ବୋଲଲା ଯେ ଭେଟି ପକାନି ଆଉ ଭଲ୍ ବି ଲାଗଲା ଭେଟି କରି। ତ ଚଲ ଗାଇସ୍, ତମକେ ମାନକେ ଆଉ ବି ଆଗକେ ଦେଖାମି। ଏନ୍ତା ବି ଇଟା ମୋର୍ ପିଲା ଏ। ତ ଦେଖି ପାରୁଥିବ ଗାଇସ୍, ସବୁ ସାମାନ ଘିନି ଘୁନା ସରି ଗଲାନ। ଆଉ ପୁଚକା ଦେଖୁଛ ତ, ପୁଚକା ଇଟା ମକେ ବୁହେଇ ଦିସ ପୁଚକା କେ ଗାଇସ୍, କ୍ୟା କରବ? ଚଲ, କିଛି କଥା ନାଇଁ, ଆଉ ଆଗକେ ଦେଖାମି ତମକେ ମାନକେ, ଚଲ। ଆଉ ଦେଖି ପାରୁଥିବ ଗାଇସ୍, ଆମ୍ମା ମାନେ ଯେତ୍କି ଶାଗ୍ ଡାଲ୍ ମାନେ ଘିନୁଛନ୍ ଯେ କିନି କହଲେ ବି ନି ସରେ। ମତେ ତ ଯାହା ଲାଗୁଛେ କି ଘରେ ନେଇକିନା କୁହେଇ ଦେବେ ବୋଲି, ମତଲବ ଖରାପ କରିଦେବେ ବୋଲି କରି। ତ ଘିନ ଯେତେ ଘିନବାର ଅଛେ। ଚଲ ଗାଇସ୍, ତମକେ ମାନକେ ଆର୍ ବି ଦେଖାମି ଆଗକେ। ଗାଇସ୍, ଯେତ୍କି ସାମାନ ପତର ଘିନି ପକାଲେ ନା ଯେ ବେଗ୍ ବି ନି ଧରବାର। ଆର୍ ଗୋଟେ ନୂଆଟା ବେଗ୍ ଘିନଲେ। ଆମର ସାମାନ ଦେଖ କମ୍ ଅଛେ, ଆଉ ଫିର୍ ବି ଆମର ସାମାନ ବି ଆଉ ଅଛେ ଗାଇସ୍। ଦେଖ, ଆର୍ ଗୋଟେ ଝୋଲା ଘିନି କରି ଭରି ଦେଲେ ନା ଫୁଲ୍। ଚପଲ ଦେଖୁଛ କେନି ମୋର୍ ଧରଛେ, ଆଉ ତମକେ ମାନକେ ଦେଖାମି, ଚଲ ଆଗକେ। ଆଉ ଦେଖ ଗାଇସ୍, ମାର୍କେଟ ନେ ଯେତେ ଭିଡ଼ ଅଛେ ଯେ ନାଇଁ କହନା। ଆଉ ତମେମାନେ ଯଦି ଭିଡ଼ିଓ ବନାବାକେ ଚାହୁଁଛ ବେଲେ କାହାକେ ଡରବନି କି ଲାଜବନି, ତବ ଯାଇକି ତମେମାନେ ଭିଡ଼ିଓ ବନେଇ ପାରବ। ଆଉ ଲାଜଲ ଆଉ ଡରଲ ବେଲେ କିନି ତମେମାନେ କେବେ ଭିଡ଼ିଓ ବନେଇ ନାଇଁ ପାରବ ଗାଇସ୍। ଆଉ ଯେତେ ଲୋକ୍ ଦେଖିଲେ ବି ତମେମାନେ ନାଇଁ ଡରବ କି ନାଇଁ ଲାଜବ। ତ ଠିକ୍ ଅଛେ ଗାଇସ୍, ଆଉ ଆଗକେ ତମକେ ମାନକେ ଦେଖାମି, ଚାଲ। ଦେଖ ଗାଇସ୍, ଶସ୍ତାରେ ଭାଜି ମିଲୁଥିଲା, ଚାରଟାକେ 10 ଟଙ୍କା, ଚାରଟାକେ 10 ଟଙ୍କା ଭାଜି। ଆଉ ମିର୍ଚା ବି ଅଛେ ଗାଇସ୍, ଇଟା ଦେଖୁଛନ୍, ଇଟା 10 ଟଙ୍କା, 5 ଟଙ୍କା, 20 ଟଙ୍କା ଏନ୍ତା ଅଛେ, ଗାଜର ବି ଅଛେ। ଆଉ 10 ଟଙ୍କାରେ ଚାରଟା ଭାଜି ବେଲେ ହେଥିର୍ ଲାଗି ଆମେ ମାନେ ଧରି ପକାଉଛୁ ଚାରଟା ଭାଜି। ଆଉ ଚାଲ ଗାଇସ୍, ଆଗକେ ଦେଖାମି ଆଉ। ସୋ ଫାଇନାଲି ଗାଇସ୍, ଆମର ସବୁ ସାମାନ ପତର ଘିନବାଟା ସରିଗଲା ନା, ଆଉ ଚାଲ ତମକେ ମାନକେ ଦେଖାମି, ମୁଇଁ ଘର ଯାଉଛେ ନା। ଠିକ୍ ଅଛେ ଗାଇସ୍। ମୁଇଁ ଯେ ସବୁ ସାମାନ ପତର ଘିନି ସାରନୁ ନା ବୋଲଥିନି ଗାଇସ୍, ଲେକିନ୍ କ୍ୟା କରବା, ଆର୍ ବି ଘିନି ବୋଲୁଛେ ମାଛ୍। ଆଉ ମାଛ୍ ମୁଇଁ ଘିନି ସାରଲେ ତମକେ ମାନକେ ଦେଖାମି, ଘର ଯିମୁ ନା ଇହାଦେ। ଚାଲ ଗାଇସ୍, ଠିକ୍ ଅଛେ। ଫାଇନାଲି ଗାଇସ୍, ଆମେ ମାର୍କେଟ କରି ସାରନୁ ନା, ଦେଖୁଛ ତ ପୁଚକା ବୁହେଇ ଦେସ ମକେ ଯେ କୁହରି ଯାଉଛେ। ତ ଚାଲ ଆଉ ଆଗକେ ଦେଖାସି ତମକେ ମାନକେ କାଣା ଦେଖାମି, ସରିଗଲା ନା ଗାଇସ୍। ତ ଆଜିର ଭିଡ଼ିଓଟା ଏତ୍କି ଏକା ବନବା ନା। ଦେଖି ପାରୁଥିବ ଗାଇସ୍, ମୁଇଁ ଘରକେ ବି ପହଞ୍ଚି ଗନି ନା, ଆଉ ଆଜିର ଭିଡ଼ିଓଟା ଖାଲି ଏତ୍କି ହେଲା ନା। ଆଉ ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ, ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛ ବୋଲେ ସବସ୍କ୍ରାଇବ୍ ଗୋଟେ କରବ।